ଶଲା, କେଡ଼େ ବଡ଼ କାମଟେ ଅଛେ, ତୁମେ ଥାପ୍ ନି ପାଏବାର୍। ନା ବୋ। ହେଁ? କାଁ ଏମର୍ଜେନ୍ସି କାମଟା ଅଛେ ବୋ ତୋର୍? ଆରେ ୟାର, ମୋର୍ ସପନା ଆଏବା। ଶୁଇଲେ କାନ ସପନାଟା ଆଏବା? ନା ବୋ, ତୁଇ ହେଟା ବୁଝୁଛୁ। ଆଉ? ମୋର୍ ସପନା, ସପନା ମାଇ ଡାର୍ଲିଂ। ବୁଝି ପାରୁଛୁ? ବୁଝିଗଲି। ତମେ କିଛି ନି ବୁଝବାର୍ ବୋ। ଇନେ ଆଏବା, କଟେ କଟେ ଜୁଗିଥ, ହେଁ? ଟାଇମ୍ ହେଇଗଲାନ, ଆଏବା। ଓକେ। ଇଆଡୁ, ଇଆଡୁ ଆଏବା। ଇଆଡୁ ଆଏବା। ହଁ, ଇଆଡୁ ଆଏବା। ହଁ। ଏ ପିଲେ, ହଁ। କାଁ କରଲା ଦେଖ ଗା, ଏତ୍କି ଲେଟ୍ ତ ନି ହେବାର୍ କଥା। ଆରେ କାଏଁଟା ଦେଖମୁ ବୋ, ଆଇବାର୍ ଥିଲା ତ ଆଏତା ନ, ନା ବୋ? ଶଲା ବୁତା ଛାଡ଼ିକରି ଇନେ ଲାଇନ୍ ମାରି ଆଏବୁ, ଆର୍ଥିଂ ଟିକେ ଭି ନି ମିଲବାର୍। ଏନ୍ତା ଥି ଲାଇଫଟା ଫ୍ୟୁଜ୍ ନି ହେଇଯିବା? ତାର୍ ଟିଉସନ ଛୁଟି ନି ହେଇଥିବା ନ ରେ। ଇ ଟିଉସନ ମାଷ୍ଟର ବି ବହୁତ ପଢ଼ଉଛେ, ବୁଝଲୁ? ନା ବୋ, ଆମେ ଜାନିଛୁଁ ଯେ 26ଟା ଅକ୍ଷର ଥିସି ABCD। ଇଏ 30-35ଟା ପଢ଼େଇ ଦଉଛେ। ଟିଉସନ ମାଷ୍ଟରର ଏକ୍ସଟ୍ରା କ୍ଲାସ୍ ଟିକେ କରି ଲାଗବା ଆମକେ। ଓଟି ମାରିଦେମା। ତୋର ବୁଆ ମାରବୁ। କାଁ ଏଟା ବୁତା ଯାଉଛେ ଯେ ଓଭର ଟାଇମ୍ କରି ଯିବୁ ଟିଉସନ ମାଷ୍ଟର ନେ? ହେନ୍ତା କାଁ କହୁଥିଲି? ହଁ, ତୁଇ ସବୁ କହୁଛୁ, କଲେ କଲେ ଥା। ସପନା, ଆଜା। ଆସୁଥିବା ରେ, ଆଉ ଟିକେ ଟାକି ଦଉଁ। ହଉ। କାଁ କରବୁ, ନି ଟାକଲେ ଆଉ କାମ୍ ନି ନ ନି। ଗୁଟେ କଥା ଶୁନିଛୁ କି ନି? କାଣା? L&T road ନେ ଟେମ୍ପୁ କେ ଟାକବୁ ଯାହା, ଇ ଟିଉସନ ପଢ଼ା ଟୁକେଲ କେ ଟାକବୁ ତାହା। ସପନା ହକିକତ ହେବା କି ନି, ମୁଇଁ ବି ଜାନି ନି ପାରବା। କିନ୍ତୁ ଟାକମା ୟାର। ଟାକମା। ଠିକ୍ ଅଛି। ଏ ରେ। ହଁ। ମୁଇଁ ଟିକେ ଶୁଉଛେଁ। ସପନା ଆସୁନ୍ କି, ମତେ ଉଠାବ। ଠିକ୍ ଅଛେ। ଓକେ? ମୁଇଁ ଟିକେ ଶୁଇସି। ତମେ ଦେଖୁଥିବ, ଟଙ୍ଗା ଟୁଙ୍ଗି କରୁଛ। ହଁ, ଦେଖୁଛୁଁ। ଏ, ଆସିଗଲା। ହେଲା। ଉଠାମା? ହେଲା, ଉଠୁ। ଗୁରୁ, ଗୁରୁ। ନାଇଁ। ଆସଲା ନା? ନିହା ଆସେ ବେ। ପାସ୍କେ ହେଲା ନା ଦେଖ। ନା, ତମକେ ଦିଶୁଛେ, ମତେ କେନ୍ତା ନି ଦିଶବାର୍? ଦେଖ ନା। ନାଇଁ ଭାଇ। ମରିଗଲା ଗୋ ବୁଆ। ନା ବେ ହନୁମାନ। ହଁ। ତମକେ ଝୁମା ନୁ ଉଠାବାର ଲାଗି କହିଥିଲି ବୋ। ଶଲା ଦୁନିଆ ନୁ ଉଠାବାର ପ୍ଲାନ୍ ଧରି ଦେଇଛ। ଛାଡ଼। ଛାଡ଼ ବୋ। ଛାଡ଼ ବୋ। ମରିଗଲା ବୋ। Oh no! Oh no! ଆଉ ସବରା, ବହୁତ ଲେଟ୍ କରିଦେଲ ଆଜ୍। ମୋର୍ ମନ୍। ହଁ, ତୁମର ମନ୍ ଏ ଯେ, ହେ ମନ୍ କେ ତ ମତେ ହିଁ ଦେବ ନା। No chance. ହଉ, ଛାଡ଼, କିଛି କଥା ନାଇଁ ନା। କେତେ ବୁତଲ? ସାତ ବୁତଲ। Oh no! ବେ, ରକତ ଦରକାର କହୁଛେ। ଦେ ଦେ ତୁ ନେ। ଦେ ଦେ ତୁ ବୋଲେ ସାତ ବୁତଲ କହୁଛେ। ଶଲା ଅଣ୍ଟା ପଡ଼ିଯିବା। ପ୍ୟାର କରୁଛେ କହିକରି ଦେହଟା ସବୁ ଶୁଖି ଟଣ୍ଠି ଯିବା, ମରିଯିବି। ନି ହେ ଦେଇ। ନିଏ, ମରବୁ କେ? ଶଲା ନିଜକେ ଲାଗୁଛେ ଦୁଇ ଚାର ବୁତଲ, ତାକେ ଦେବୁ ଆଠ ବୁତଲ ଦେଖ। ବୋଲେ ଫିର ଭି ରହ, ଫିର ଭି ସେଟିଂ କରସି। ହେଁ? କାଁ ହେଲା? ଲାଇନ୍ ପଲେଇ ଗଲା କେଁ? ନାଇଁ, ସାତ ଆଠ ବୁତଲ କହିଦେଲ ବୋଲେ ମୋର୍ ବଲଟା ଫ୍ୟୁଜ୍ ହେଇଗଲା। ଯେ, ଶୁନ ତ, କଥାଟେ କହେବି କହୁଛେଁ। ଜାନିଛେଁ, I love you କହେବ ତ? ହଁ, ହଁ। ତମେ କେନ୍ତେ ମୋର୍ ମନର କଥା ଜାନି ପକାଲ ଯେ? ତମେ କାଣା କହୁଛ କହ ନ। ନନସେନ୍ସ। ଦିଲ୍ ଦେମି ବୋଲି ମନ୍ ଦେମି ବୋଲି କରିଥିଲୁ ୱାଦା ରେ। ହେତା ତୋର୍, ହେତା ତୋର୍, ହେତା ତୋର୍ ଛୁଆ ଦିନର୍ କଥା। ହାୟ ରେ। ଲଭ୍ you କହିଲି ଯେ ନନସେନ୍ସ କହିଦେଲା। ବିହା ହେବି କହିଥିଲେ ଗାଡ଼ସୁଆ କହିଦେଇଥିତା। ଫେର୍ ଭି କୋସିସ ଜାରି ରଖବାର ଅଛେ। ଯୋ ପ୍ରୟାସ ଚାଲୁ ତ ଥାଉ। ଚଲୋ, ଗାଡ଼ି ଥି ବସ ଜଲଦି। ଦିଲ୍ ଦେମି ବୋଲି, ମନ୍ ଦେମି ବୋଲି କରିଥିଲୁ ୱାଦା ରେ। ହେତା ତୋର, ହେତା ତୋର। ଶୁନ ତ। କାଣା ହେଲା? ମୁଇଁ ତମର ସାଙ୍ଗେ ଦୋସ୍ତି କରବାର୍ ଲାଗି ଚାହୁଁଛେଁ। 7 ଦିନ ତକ୍ ଦୋସ୍ତି, 8 ନମ୍ବର ଦିନେ ଲଭ୍, 9 ନମ୍ବର ଦିନେ ବୁଲା କିନ୍ଦ୍ରା, 10 ନମ୍ବର ଦିନେ ମାର୍କେଟିଂ, 11 ନମ୍ବର ଦିନେ କୁନ୍ଥା କୁହୁରା, 12 ନମ୍ବର ଦିନେ ବ୍ରେକଅପ୍। ସବୁ ଚଟନି ଏ। ମୁଇଁ ନି କରେ ଦୋସ୍ତି। ପ୍ଲିଜ୍, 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 ମାନି ଯାଅ ନ, ପ୍ଲିଜ୍। ନି କରେ କହିଲି ପରେ। ମତେ ତମକେ ବହୁତ ଭଲ୍ ଲାଗ୍ସି। ଚଲୋ, ଗାଡ଼ି ଚଲୁ ନି ଚଲୁ, ତେଲଟା ତ ଭରିଥାଉଁ। ସତେ, ସତେ, ସତେ ତ? ମାନେ ମୁଇଁ ସପନା। ସବୁଦିନ ହେସି। କାଁଟା? ସପନା, ସପନା କହୁଛେଁ। ତମେ ବି। ଶୁନ ନ। ହଁ। ମୁଇଁ ଟିଉସନ୍ ଟିକେ ଯାଉଛେଁ, ଟିକେ ଛାଡ଼ିଦେବ? ଚଲୋ ଆସ। ସବୁ ଚଟନି ଏ। ବସ, ବସ। ଆବେ। ହଁ। ଶୁଆ ଆଉ ଶାରୀ ସଙ୍ଗେ ଉଡ଼ିଗଲେ। କାଉ ଇନେ କାଁ କରୁଛେ? ସପନା ଏ ନା? ସପନା ଏ। ଇଏ ଟିଉସନ୍ ନାଇଁ ଛାଡୁଛେ। ଫିରବା। ଇତାକେ କୁଟମା। ଚଲୋ, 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 ଆସ, ଆସ। ବେଶୀ ମୁଡ଼କି ନି ବହରାବୁ, ନଇଲେ ଦେଖଲେ ଭାଗି ଦେବା। ଆଉ ସଲମାନ ଖାନର ଚେଲା? ଆଉ ଅମରେଶ ପୁରୀର ଛୋଟ ବେଟା? ଜନାବ ଏ, ହେ ଗଛେ ପାଏନ୍ ମୁଇଁ ଦେବି, ଫଲ୍ ତୁଇ ଖାଇବୁ। କାଣା କାଣା କହୁଛୁ, କିଛି ବୁଝି ନି ହେବା। ତୁଇ ଏଥର ବାଇକ୍ ଥି ବହୁତ ବସେଇକରି ନିଆ ଆନା କରୁଛୁ। କାହାକେ? ମୋର୍ ଗର୍ଲଫ୍ରେଣ୍ଡ ସପନା। ଓ, ବେଲେ କେନ୍ତା ଚାର୍ ଚକିଆ ଥି ବସେଇ ନେବାର୍ ଥିଲା ଭାଇ? ସପନାକେ ମୁଇଁ ସେଟିଂ କରିଛେଁ ବେ, ଆର୍ ତୁଇ ଗାଡ଼ି ଥି ବସେଇ ଦଉଛୁ। ଶୁନ୍ ତ, ଗାଡ଼ି ଥି କାନ ବସାଲି, ଦିଲ୍ ଥି ତ ନି ବସେଇ ନା। ସବୁ ଚଟନି ଏ। ସାଇଡ୍ ମାର୍। ସବୁ ଚଟନି ଏ କହିକରି ମିର୍ଚାକେ ଟିକେ ଖୁବ୍ ଲଗେଇଦେଲା। ଟିକେ ଦାଁତ ଦେଖେଇଦେବେ। ଚଲୋ। ଦେଖ ସିଧୁ, ମୁଇଁ ତମକେ ଗୁଟେ କଥା କହବାର୍ ଲାଗି ଚାହୁଁଛେଁ। ହଁ, କାଣା କୁହ? ମୁଇଁ ତମକେ ଲଭ୍ କରୁଛେଁ। ଦେଖ ସପନା, ତମେ ମୋର୍ ବାଗିର୍ ପିଲାକେ ଏତେ ଜଲଦି ବିଶ୍ୱାସ କରଲ କେନ୍ତା? ତମର୍ ସୋଚ୍, ତମର୍ କଥାବାର୍ତ୍ତା ମତେ ବହୁତ ଭଲ୍ ଲାଗ୍ସି। ଦେଖ ସପନା, ତୁମର ଇ ନେଲ୍ ପଲିସ୍ ମତେ ବହୁତ ଭଲ୍ ଲାଗ୍ସି। ତାର୍ ମାନେ କାଣା ମୁଇଁ ତୁମର ଇ ନଖ୍ କେ ଭଲ୍ ପାଏବି? ହଁ, ସିଧୁ, ତମେ ବି। ତମେ ଟୁକେଲ ମାନେ ଗୁଟେ ପିଲାକେ ବହୁତ ଜଲଦି ବିଶ୍ୱାସ କରିଯିସ। ଆମର ପିଲାମାନଙ୍କର ସାଇଡରୁ ଗୁଟେ କଥା କହେବି। କାଣା କୁହ? ଆମେ ପିଲାମାନେ ମୋବାଇଲରେ ରିଙ୍ଗଟୋନ୍ ଦେଇଥିସୁଁ, ଜୟ ଅମ୍ବେ ଗୌରୀ ମୈୟା, ଜୟ ଅମ୍ବେ ଗୌରୀ। କଲ୍ କରବ ବେଲେ ତମକେ ଲାଗବା କି କେନ୍ ମନ୍ଦିରର ପୂଜାରିନକେ ଲଗେଇ ଦେଇଛେଁ କହିକିରି। କିନ୍ତୁ ଦେଖ ଦେଖ କହେଲା ବେଲେ, ହଁ ଜାନୁ, କେବେ ଭେଟ୍ ହେମା? ଆଜ୍ ଭେଟ୍ ପଡ଼ମା କି ନି ପଡ଼ୁ? ଜାନୁ, I love you. ଏନ୍ତା ସବୁ। ମୁଇଁ କାଣା କରବି? ସିମ୍ପଲ ତରିକା ଏ। ତମେ ଲଭ୍ ଦୁନିଆନୁ ଫ୍ରେଣ୍ଡସିପ୍ ଦୁନିଆକେ ପଲେଇ ଆସ। ଆଉ ହେନ୍ତା ହିଁ ଲଭ୍ ରିଲେସନ୍ନୁ ଫ୍ରେଣ୍ଡସିପ୍ ରିଲେସନ୍ଟା ଆହୁରି ଷ୍ଟ୍ରଙ୍ଗ ଏ। ତାର୍ ମାନେ? ଆମେ ପିଲାମାନେ ଗୁଟେ ଟୁକେଲକେ ଇମ୍ପ୍ରେସ୍ କରବାର୍ ଲାଗି କହେସୁଁ କି ଜାନୁ, ମୁଇଁ ତମକେ ମୋର୍ ଜୀବନନୁ ବି ବେଶୀ ଭଲ୍ ପାଉଛେଁ। କିନ୍ତୁ ମୁଇଁ ଆଜ୍ ତକ୍ ଏନ୍ତା ଗୁଟେ ବି ପିଲା ନିହା ଦେଖେଁ ଯେ କି ତାର୍ ଜୀବନକେ ବେଶୀ ଭଲ୍ ପାଉଥିବା। ଆଉ ଯଦି ତାର୍ ଜୀବନକେ ସେ ବେଶୀ ଭଲ୍ ପାଉଥିତା, ହେଲେ ବେଲ୍ ବୁଡ଼ଲେ ମଦ ଆଉ ଗାଡ଼ି ଧରଲେ 120 ସ୍ପିଡ୍ ଥି ନି ଯିତା। ମୁଇଁ ଆବୋ। ଆରେ, ଡରେଇ ଦେଇଥିଲୁ ୟାର। ବାବୁ, ମୋର୍ ଜୀବନ ବି ପଲେଇ ଯାଇଥିଲା ନ। କିନ୍ତୁ ତୋର୍ କଥା ନେ ଦମ୍ ଅଛେ ଭାୟା। ଏଖେନ୍ ବୁଝି ପାରଲୁ? ହଁ, ପୁରା ହେତେବେଲେ ଶୁନଲି, ପୁରା ଦମ୍ ଅଛେ। ଆଉ ଆଜ୍ ଠାନୁ ଆମେ ତିନିଟା ଫ୍ରେଣ୍ଡ। ଓକେ? ହେଲା? ଦେ ତାଲି। ସବୁ ଚଟନି ଏ।